ନମସ୍କାର, ଜୟ ଜଗନ୍ନାଥ। ଆଜିର ନୂଆ ଭ୍ଲଗ୍‌କୁ ଆପଣଙ୍କୁ ସ୍ୱାଗତ। ଆଜି 6:30ରୁ ଆମର୍ ଟିଙ୍କିଡ଼ି ଉଠିଦେଲାନ। ବାବୁ ସ୍କୁଲ ଯିବାର୍ ଲାଗି ଉଠାନି ଯେ ସେ ବି ଉଠି ପଡ଼ଲା। ଆରୁ କାନ୍ଦବାର୍ ଲାଗି ଇଟା କରୁଛେ। ବାବୁ ଗଲା ପାଇ କରମି ବୋଲି ଯେ, ତାର୍ ନେ ପାଇ ନି ହେଇ। ତାପରେ ମୁଇଁ ଗନି, ମୁଇଁ ଗଲା କି ଏତ୍‌କେ ମୋର୍ ନେ ପାଇ ହେଲା। ଏନ୍ତାଟା ଟିଙ୍ଗାଲିଟା ଆମର୍ ବୁଇ। ତାପରେ ଆମର୍ ବାବୁ ସ୍କୁଲ ଯିବାର୍ ଲାଗି ଟିଫିନ୍ ଟୁଫିନ୍ ରେଡ଼ି କରାହଉଥିଲା। ବାବୁର କାଲି ଫରମାଇଶ ଥିଲା ଯେ ମୁଇଁ କାଲି ବିରି ବରା ଖାଏମି। ବେଲେ ଘରେ ବନେଇ ଦିଆହେଲା ତାର୍ ଲାଗି ବିରି ବରା। ବାବୁ ଏବେ ଗାଧି ଗୁଧା କରି ରେଡ଼ି ହେଲା। ତାପରେ ତାକେ ମୁଇଁ ପ୍ୟାଣ୍ଟ ସାର୍ଟ ପିନ୍ଧେଇଦେନି। ତାର୍ ମା ଇଆଡ଼େ ବିରି ବରା କରୁଥିଲା ତ ମୁଇଁ ତାକେ ଏତେ ରେଡ଼ି ରୁଡ଼ା କରିଦେନି। ଟାଇମ୍ ହେଇଯାଉଥିଲା ନ ଇଆଡ଼େ। ତାର୍ ଟିଫିନ୍ ଖାଇବାର୍ ଲାଗି ବି ଟାଇମ୍ ନି ହୁଏ, ଟିକେ ଲେଜିଟା, ଲେଟ୍‌ରେ ଉଠ୍‌ସି ଟିକେ ସେ ସବୁଦିନ। ତାକେ ପାଉଡ଼ର ଫାଉଡ଼ର ମଖେଇ ଦେଇକରି ତାପରେ ମୁଇଁ ରେଡ଼ି କନି ପୁରା ସବୁ ତାକେ। ତାପରେ ଟିଫିନ୍ ପତର୍ ଖାଇ ବସଲା। ଇତାର୍ ଗୁଟେ ଗୁଣ ଅଛେ, ଯେତେବେଲେ ବି ଖାଏସି, ମୋବାଇଲ୍ ବାଧ୍ୟ ଦେଖ୍‌ସି। ତାପରେ ଜଲ୍ଦି ଜଲ୍ଦି ଖାଇ ଖୁଆ ଦେଇକରି ସ୍କୁଲ ବାହାରନୁ, ଟାଇମ୍ ହେଲା 7:30। ବାବୁକେ ସ୍କୁଲରେ ମୁଇଁ ଛାଡ଼ିଦେନି, ଆର୍ ମୁଇଁ ବାହାରିନି ମଣ୍ଡଳ। 3.5 ପିସ୍ ହେନ। 3.5। 350। ଦେଶୀ ରେ କାଣା? ଦେଶୀ ନି ସାର୍। ଏଟା ଟିକେ ଦେଶୀ ହେ। ଓହୋ, ହଁ। ସେଇଟା। ନା ଆଜ୍ଞା, ଭଗବାନୀ ହେ। କାଁ କୁକୁଡ଼ା ପସନ୍ଦ ହେ? ଏ ସୋନାଲି ପସନ୍ଦ। ହେଁ? ସୋନାଲି। ଓ, ସୋନାଲି। ସୋନାଲି ଦେଶୀ ଫାର୍ମ। ସେନୁ ମୁଇଁ ପଲେଇ ଗନି କେନକାବାଗେ। ସେନେ ଆମର୍ ଟେଣ୍ଟର କାମ ଚାଲିଥିଲା। ନେ ଖୁଲାଖୁଲି କରୁଥିଲେ ପିଲାମାନେ। ସେନୁ କାମ କାଣା କାଣା ହେଲା ନି ହେଲା ମୁଇଁ ଟିକେ ଦେଖିବାକେ ଯାଇଥିନି। ସବୁ ଅଧା ଅଧା ଖୁଲି ଦେଇଥିଲେ ନ, ଲାଇଟ୍ ଫାଇଟ୍ ଖୁଲି ଦେଇଥିଲେ ନ, ଜେନେରେଟର୍‌କେ ଲୋଡ୍ କରବାର୍ ଲାଗି ରେଡ଼ି ରୁଡ଼ା କରୁଥିଲେ। ଆରୁ ମୁଇଁ ପହଞ୍ଚିନି। ସକାଲୁ ଡେକ୍ଚି ପତର୍ ସବୁ ମାଜି ମୁଜା କରି ରେଡ଼ି କରି କରି ରଖିଦେଇଥିଲେ। ଆମେ ଖାଲି ଲୋଡ଼୍ କରି କରି ଆନବାର୍ ଥିଲା। ତାପରେ 9:30ରୁ ତ ବର୍ଷା ହେଇ ବସଲା, ସିଧା 12 ବଜେ ତକ୍ ଖୁଲାଖୁଲି କାମ ପୁରା ସବୁ ଠପ୍। ସବୁ ଡେକ୍ଚି ପତର୍ ବି ଯେନଟା ସେନେ ପଡ଼ିଥିଲା, ଆମେ କିଛି ଆନି ଦେଇ ନି ପାରନୁ। ତାପରେ ଆକାଶ ଆରୁ ସାଗର ବସିକରି ଆରାମରେ ମୋବାଇଲ୍ ଦେଖି ଦେଖି 12 ବଜେଇ ଦେଲେ। ତାପରେ 3 ବଜେଲାକେ କାମ ଷ୍ଟାର୍ଟ ହେଲା ଆମର୍ ଫେର୍ ଘାଏ। ତାପରେ ଝକାଝକ୍ କାମ ଷ୍ଟାର୍ଟ ହେଲା, ପୁରା ଯୁଦ୍ଧକାଳୀନ ଭିତ୍ତିରେ ଷ୍ଟାର୍ଟ ହେଲା କାମ। ଆରୁ ଫଟାଫଟ ଖୁଲି ବସଲେ ସଭେ ମିଶିକରି। ଆରୁ ଆଜି ଏକା ସବୁ ସରେଇଦେମୁ ବୋଲି ଭାବିଥିନୁ। ତାପରେ ସବୁ ସରାଲେ ଏକା ସରାଲେ।